Hello everyone, welcome back to my channel. ଆମର୍ ଚ୍ୟାନେଲ୍ କୋଶଲି କିଚେନ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ବନାମା ଗାଁ ଷ୍ଟାଇଲ୍‌ରେ ସୁଜି ଉପମା। ତ ମୁଇଁ ଇନୁ 1 କପ୍ ସୁଜି ନେଇଛେଁ, ଆଉ ସୁଜିକେ ମୁଇଁ ମିଡ଼ିୟମ୍ ଫ୍ଲେମ୍‌ରେ ଗୋଟେ ଫ୍ଲେଭର୍ ଡିସଆପିୟର୍ ହେବାର୍ ତକ୍ ଭାଜି ଦେବି। ସୁଜିକେ ଅଲଗା ଗୋଟେ ଜାଗାରେ ଫିର୍ ସେ ଟ୍ରାନ୍ସଫର୍ କରିଦେମା ଆମେ, ଏଣ୍ଡ ସେଇ କଢ଼େଇରେ ଆମେ ଉପମା ପ୍ରିପେୟାର କର୍ମା। ତ ମୁଇଁ ଇନେ 2-3 ଚାମଚ କୁକିଂ ଅଏଲ୍ ନେଇଯାଇଛେଁ, ଆଉ ଭେଜିଟେବୁଲ୍ ଆପଣମାନେ ଦେଖିପାରୁଛନ୍ ମୁଇଁ କାଣା କାଣା ଏଡ୍ କରବି। ତ ଫୁଟନ୍ ଦେମା 1/4 କପ୍ ସେରସୁ ଆଉ 1/4 କପ୍ ଜିରା। ସେଟାକେ ଟିକେ ଭଲସେ ଭାଜି ଦେଲା ପରେ ମୁଇଁ ମିଶାବି ସେନେ ବିରି ଦାଲ୍ ହାଫ୍ ଚାମଚ ଆଉ ଚନା ଦାଲ୍ 1 ଚାମଚ। ସେଟାକେ ବି 20-30 ସେକେଣ୍ଡ ଆମେ ଭାଜି ଦେମା। ଆଉ ଗୁଟେ ଚପ୍ଡ ପିଆଜ ମୁଇଁ କାଟିଛେଁ, ସେଟାକେ ବି ଟ୍ରାନ୍ସପାରେଣ୍ଟ ହେବାର୍ ତକ୍ ଭାଜି ଦେମା। ଉପମାରେ ପିଆଜକେ ବେଶୀ ରେଡ୍ ୟା ବ୍ରାଉନ୍ ଆମେ ନାଇଁ କରୁଁ। ବେଶୀ ରେଡ୍ ବ୍ରାଉନ୍ କରିଦେଲେ ଭଲ୍ ନାଇଁ ଲାଗେ, ଓନ୍ଲି ଆମେ ଟ୍ରାନ୍ସପାରେଣ୍ଟ କର୍ମା। ଇନେ ମୁଇଁ ମିଶାବି ହାଫ୍ ଇଞ୍ଚ ଅଦା ମୁଇଁ ଦରଦରା ଛେଚା କରିଛେଁ, ସେଟାକେ ମୁଇଁ ଏଡ୍ କରବି। ଅଦାର ଫ୍ଲେଭର୍ ଉପମାରେ ବହୁତ ଭଲ୍ ଲାଗ୍ସି। ଆଉ ଗୋଟେ ଗ୍ରୀନ୍ ଚିଲି ଏଣ୍ଡ କିଛି କରି ଲିଭ୍ସ ଏଣ୍ଡ କାଜୁ 9-10ଟା ମିଶାମା। ଟିକେ ଭଲସେ ଭାଜି ଦେମା କଲର୍ ଚେଞ୍ଜ ହେବାର୍ ତକ୍। ଆଉ ତାପରେ କୋବି ଟିକେ ମୁଇଁ କାଟିଥିଲି, ଗୋଟେ ଫୁଲକୋବି, ବହୁତ କମ୍ ଫୁଲକୋବି, ଆଉ ଗୋଟେ ଗାଜର, ଗାଜର ମୁଇଁ ନେଇଥିଲି, ମୁଇଁ ଗୋଟେ ନେଇଥିଲି, ମିଶାବି। ସେଟା କାଟିଦେମା। ଭଲ୍ କରି ସେଟାକେ ବି ଭାଜି ଦେମା ଏଣ୍ଡ ଦେନ୍ ମଟର। ଏଇଟା ମଟର କିଛି ମିଶାମା, ଗ୍ରୀନ୍ ମଟର। ତ ଲାଷ୍ଟରେ ଆମେ ପକେଇଦେମା ଗ୍ରୀନ୍ ମଟର। ମଟର ଏଡ୍ କରି ସାରିଲା ପରେ ଆମେ ସବୁ ଭେଜିଟେବୁଲ୍‌କେ ଭଲ୍ କରି ଭାଜି ଦେମା, ସଫ୍ଟ ହେବାର୍ ତକ୍ ଭାଜି ଦେମା। ଆଉ ଟେଷ୍ଟ ଅନୁସାରେ ନମକ, ଆମେ ନୁନ୍ ଲଗେଇଦେମା। ଲାଷ୍ଟରେ ଗୋଟେ ଟମାଟର କାଟିଥିଲି ମୁଇଁ, ସେଟା ବି ଏଡ୍ କରିଦେମା। ଟିକେ ସଫ୍ଟ ହେବାର୍ ଯାକର୍ ଏଟାକେ ବି ଭାଜିଦେମା ଆମେ। ଲାଷ୍ଟରେ ମୁଇଁ ଗୋଟେ ପିଞ୍ଚ ହଲ୍ଦି ଦେଇଛେଁ। ହଲ୍ଦି ଅପସନାଲ୍ ଏ, ଆପଣମାନକେ ଯଦି କଲର୍ ଦରକାର ତ ଆପଣମାନେ ହଲ୍ଦି ମିଶେଇ ପାରବେ। ଯଦି ଆପଣମାନେ ହଲ୍ଦି ପସନ୍ଦ ନାଇଁ କରନ୍ ତ ସ୍କିପ୍ କରିଦେବେ। କିନ୍ତୁ ହଲ୍ଦିରେ ମେଡିସିନାଲ୍ ପ୍ରପର୍ଟି ବହୁତ ସାରା ଅଛେ, ତ ଆମେ ସେଟାକେ କୁକିଂ ଟାଇମ୍‌ରେ ଏଡ୍ କରବାର୍ କଥା। ଆମର୍ ଭେଜିଟେବୁଲ୍ 80% କୁକ୍ ହେଇସାରିଛେ, ତ ଆମେ ପାନି ଏଡ୍ କର୍ମା। ପାନି ଆମେ ନେମା 2.5 କପ୍, କାଏଁଯେ କି ଆମେ ସୁଜି 1 କପ୍ ନେଇଛୁଁ, ତ 1 କପ୍ ସୁଜିରେ ମେଜରମେଣ୍ଟ 2 କପ୍, 2.5 କପ୍ ପାନି ଲାଗ୍ବା। ପାନି ଦେଲା ପରେ ଆମେ ଟିକେ ପାତିଆରେ ଚଲେଇ ଦେମା ସେଟା, ଯେନ୍ତା ସବୁ ଭେଜିଟେବୁଲ୍ ପାଏନ୍ ଏକା ସଙ୍ଗେ ମିଶିଯିବା। ଆଉ ସେଟା ଆମେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। 2-3 ମିନିଟ୍ ବଏଲ୍ ହେଲା ପରେ ଆମେ ସେନେ ଏଡ୍ କର୍ମା ସୁଜି। ଆମେ ଗ୍ୟାସ୍ ମିଡ଼ିୟମ୍ ଫ୍ଲେମ୍‌ରେ ରଖିକରି ସୁଜିଟା ପକାମା। ଆଉ ସୁଜି ଦେଲା ବେଲେ ଆମେ କଣ୍ଟିନ୍ୟୁଅସଲି ପାତିଆ ଚଲାମା। କଣ୍ଟିନ୍ୟୁଅସଲି ପାତିଆ ନାଇଁ ଚଲାଲେ ଆମର୍ ସୁଜିରେ ଲମ୍ପସ୍ ପଡ଼ିଯିବା ଆଉ ସୁଜି ଭଲ୍ ନାଇଁ ହୁଏ। ତ ଆମକେ ଚଲେଇକେ ପଡ଼ବା କଣ୍ଟିନ୍ୟୁଅସଲି। 5-6 ମିନିଟ୍ ପରେ ଆମର୍ ସୁଜିରୁ ପାନି ସବୁ ଏବଜର୍ବ ହେଇଯିବା। ଆମର୍ ସୁଜି ଏବଜର୍ବ କରି ନେଇଛେ ପାନି ସବୁ ଆଉ ଡ୍ରାଏ ହେଇଯାଇଛେ, ଆପଣମାନେ ଦେଖିପାରୁଛନ୍, ବହୁତ ବଢ଼ିଆ ହେଇଯାଇଛେ। ସର୍ଭ କରବାର୍ ଲାଗି ରେଡ଼ି ହେଇଯାଇଛେ ସୁଜି। ତ ଆପଣମାନେ ବି ଦେଶୀ ଷ୍ଟାଇଲ୍‌ରେ ଉପମା ଥରେ ବନେଇ କରି ଦେଖୁନ୍ ଆଉ ମତେ କମେଣ୍ଟ ନିଶ୍ଚୟ କରୁନ୍। ତ ଫିର୍ ଭେଟ୍ ହେମା ଆଉ ଗୁଟେ ଫ୍ରେଶ୍ ନୂଆ ଭିଡ଼ିଓ ସଙ୍ଗେ। ଜୁହାର।